ମୋର୍ ଜାନ୍, ଭଲ୍ ତତେ ହିଁ ପାଏସି ମୁଇଁ। ତ କାଏଁ ଝଗଡ଼ା କରବାର୍ ଲାଗି ଅଲଗା ଲୋକର୍ ନିକେ ଥୋଡ଼ି ଯିମି। ହ୍ୟାଲୋ ଗାଇସ୍, ମୁଇଁ ସମ୍ବଲପୁରିଆ ସେ ରୋଶନ କୁମାର ମିଶ୍ର ଆସିଛେ ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଭିଡ଼ିଓ ନେଇକରି। ସୋ ଆଜି ଆମେ ଯାଉଛୁ ଗୁଟେ ହିଡେନ୍ ଲେକ୍, ଯେନ୍ଟା କି ଆମର ସମ୍ବଲପୁର ଧମା ପାଖେ ଅଛେ, ଗୁଟେ ଝିଲ୍ ହେ। ଆପଣମାନକୁ ବହୁତ ଏନ୍ଜୟ ଲାଗବା ଭିଡ଼ିଓ ଦେଖିକିନା, ଆଉ ଭିଡ଼ିଓଟା ବହୁତ ଆଡଭେଞ୍ଚରିୟସ୍ ହେବାର୍ ଲାଗି ଯାଉଛେ। ଡେରି ନାଇଁ କରୁ ବେଶୀ, ସକାଲର ବାଜିଛେ 5:30, ଆର୍ ଆମେ ଜଲ୍ଦି ଜଲ୍ଦି ଯାଉ। ସୋ ଗାଇସ୍, ଆମେ ପେଟ୍ରୋଲ ପମ୍ପ ନୁ ପେଟ୍ରୋଲ ଭରି ସାରଲା ପରେ ଦୁଇ ଗାଡ଼ିରେ ବାହାରୁଛୁ ଆମେ ଆମର୍ ଲକ୍ଷ୍ୟସ୍ଥଳ। ଆଉ ଜଲ୍ଦି ଜଲ୍ଦି ଯାଉ, ଡେରି ନାଇଁ କରୁ, କାଏଁ ହେଲେ ସକାଲ ପାଇଗଲା ନା, ଜଲ୍ଦି ପହଞ୍ଚିବାର ଅଛେ। କେନ୍ତା ଲାଗୁଛେ ଭାଇ? ବହୁତ ଭଲ୍ ଲାଗୁଛେ ମୋର୍ ଭାଇ। ଆଉ ମୋବାଇଲ ଯେନ୍ ପଡ଼ଲା, ଏଟା କେନ୍ତା ଲାଗଲା? ବହୁତ ଦିଲ୍ କେ ବାଜିଲା। ଦିଲ୍ କେ ବାଜିଲା ଭାଇ, ସଚିନର ମୋବାଇଲ। ହଁ। ଉଡ଼ିଗଲା ଜିନ୍ଦଗି ଯାହା, ଡିସପ୍ଲେ ଉଡ଼ିଗଲା, କିଛି ଦିଶବାର ନାଇଁ, ବହୁତ ସୁଟ୍ ବି ନି ଆଇଥିଲା, ଗଲା ଜିନ୍ଦଗି ଯାହା। ବାକି ମୁଇଁ ଭାବୁଛେ ମୋର୍ ମୋବାଇଲ ଏନ୍ତା ନାଇଁ ହୋ, ଗୁଟେ ତ ଯେନ୍ଟା ହେଲାନ ହେଲାନ, ବାକି ଇଟା ମଜିଦ୍ ଆଉ। ନାଇଁ ହେଲେ ଏବେ କ୍ୟାମେରାର ସହାରା ନେବାର ପଡ଼ବା ମୋର୍ ଭାଇ। ହଁ ମୋର୍ ଭାଇ, ଲେକିନ୍ କାଁ କର୍ମା, ଯେନ୍ ଦିଲ୍ ତ ରେଡ୍ ଥିସି, ବ୍ଲାକ୍ ହେଇଯାଇଛେ। ବ୍ଲାକ୍ ହେଇଯାଇଛେ, ଯେନ୍ ମୋବାଇଲ ପଡ଼ିଗଲା ନା। ବହୁତ ଦୁଃଖ ଲାଗୁଛେ। ତ ଆଉ ଡେରି ନାଇଁ କରୁ, ଆଗକେ ଯାଉଁ, ଦେଖୁ ଆଗକେ କାଣା ହଉଛେ, ନାଇଁ କେଁ? ଜଲ୍ଦି ପହଞ୍ଚୁ। ସୋ ଗାଇସ୍, ଯେନ୍ତା କି ଆପଣମାନେ ଦେଖିପାରୁଥିବେ, ଆମେ ଏଛେନ୍ ହୋତାପାଲ ଆଗକେ ପାଖାପାଖି ପହଞ୍ଚି ଗଲୁ ନା, ଆଉ ଗୁଟେ ଜାଗାରେ ଅଛୁ, ଇନ ପକୋଡ଼ି ଛନା ହଉଛେ ଗରମ ଗରମ, ଆଉ ଇନ ପକୋଡ଼ି ଫକୋଡ଼ି ପ୍ୟାକିଂ କରି କରି ଆମେ ଯାଉଁ ସିଧା ଆମର ଯେନ୍କି ଯିବାର ଅଛି ଡେଷ୍ଟିନେସନ୍ କେ। ସୋ ଆଗକେ କାଣା ଅଛି ଆମେ ଦେଖାମା ନା ବସନ୍ତ ଭାଇ? ଭାବିଛୁ କି ଆମେ ଭଲ୍ ଭଲ୍ କିଛି ନୂଆ ନୂଆ ତମକୁ ହଁ, କ୍ରିଏଟିଭିଟି ଦେଖାବାର ଅଛେ, ଆଉ ଭିତରେ ସୁଟ୍ ବି ନେବାର ଅଛେ। ଆମର ବହୁତ ସୁଟ୍ ହେବା ଭିତରେ, ଆଉ ବହୁତ ବେଲ ଗାଁ ଭିତରେ ରହମୁ, ନାସ୍ତା ପାସ୍ତା ନେଇ ଭୁକା ଦୁକା ନାଇଁ ଆମ ଏନ। ତ ଆଗକେ ଯାଅ, ବାକି ସିନ୍ ଦେଖଉଛୁ, ଏଛିନ୍ କଟ୍ ହେମା ଆମେ ଭିତରକେ। ସୋ ଗାଇସ୍, ଫାଇନାଲି ଆମକୁ ରାସ୍ତା ମିଲିଗଲା ନ, ଆଉ ଇଟା ହଉଛେ ମେନ୍ ରୋଡ, ସୋନପୁର ରୋଡ, ଆଉ ଆମେ ଏଛେନ୍ କଟ୍ ହେମୁ ଇଆଡ଼କେ, ରାସ୍ତା ଦେଖେଇ ଦେ ଭାଇ। ତ ଆମେ ଇଆଡ଼କେ ଏଛେନ୍ କଟ୍ ହେବାର୍ ଲାଗି ଯାଉଛୁ, ଆଉ ବହୁତ ଜଲ୍ଦି ପହଞ୍ଚି ଯିମୁ। ଇନର୍ କେତେ କିଲୋମିଟର ଥିବା? ଆଉ 2-3 କିଲୋମିଟର ନା? ତ ଇନ ଆଉ 2-3 କିଲୋମିଟର ଅଛେ, ତ ଆଉ ଡେରି ନାଇଁ କରୁଁ, ଜଲ୍ଦି ଏନକେ ଯାଉଁ, ଆଉ ଆପଣମାନଙ୍କୁ ବାକି ସିନ୍ ଆମେ ଜାଗାରେ ଦେଖଉଛୁ, ଡେଷ୍ଟିନେସନ୍ ପହଞ୍ଚି ସାରଲା ପରେ ଦେଖଉଛୁ। ଆଉ ଇନ ବେଶୀ ଟାଇମ୍ ୱେଷ୍ଟ ନାଇଁ କରୁଁ, ଟାଇମ୍ ବି ଗଲାନ, ଖରା ବି ବହୁତ ଜୋର ହଉଛେ, ସିନ୍ ବି ବହୁତ ବଢ଼ିଆ ଅଛେ, ପାଗ୍ ବି ମସ୍ତ ଅଛେ, ନାସ୍ତା ପାସ୍ତା ସବୁ ଧରି ପକାଲୁନ, ଜଲ୍ଦି ହେନକେ ଯାଉଁ ଆର୍ କଥାବାର୍ତ୍ତା ଲାଗମା। ଲାଗ୍ସି ନା ଭାଇ, ଗୁଟେ ବଢ଼ିଆ ଜାଗାକେ ଯିବାର୍ ଲାଗି ମେହନତ ଲାଗ୍ସି। ଉତରି ଗଲେ ଯାଇ ହେବା ତ? କେନ୍ ଆଡ଼େ ଯିବା? ମଝି ଆଡ଼ୁ? ହଁ, ମଝି ଆଡ଼ୁ। ରାସ୍ତା ଏତ୍କି ଖରାପ ଅଛେ, ଏତ୍କି ଡେଞ୍ଜର ଅଛେ ଯେ ଆମେ ଦୁହି ଗାଡ଼ିକେ ଆଗକେ ପଠେଇ ଦେଇଛୁ। ଆମେ ଏଠି ପେଟ୍ ଟେକି କରି ଚାଲତେ ଯାଉଛୁ, ହେଲା। ଲେକିନ୍ କାଁ କରମା? ଜିନ୍ଦଗି ଝଣ୍ଡବା, ଫିର୍ ଭି ଘମଣ୍ଡବା। କାଏଁ ଲାଗି ବୋଇଲେ ଆମକେ ଆମର୍ ଡେଷ୍ଟିନେସନକେ ପହଞ୍ଚିବାର ଅଛେ, କେନ୍ସି ହାଲତରେ ବି। ବାକି ଯେତେ ମେହନତ ଲାଗୁ, ଜାଣା ବି ହଉ, ଆମକେ ପହଞ୍ଚିବାର କଥା, ହେଲା। ତ ଚାଲତେ ଯାଉଁ, ସେମାନେ ଗାଡ଼ି ନେଇକରି ଭାଗି ଯାଉଁ, ନୋ ଟେନସନ୍। 3-4 କିଲୋମିଟର ଚାଲଲେ ବି ଚଲବା, ଆମେ ଚାଲତେ ଯିମୁ। କାଏଁ ଲାଗି, ଏନର୍ଜି ଲାଗି ନାସ୍ତା ଆଣିଛୁ। ଫେର୍ ଏଟା ଫେର୍ ପକଡ଼ି ମୋର୍ ଭାଇ, ଦେଶୀ ନାସ୍ତା ଆମର୍ ସମ୍ବଲପୁରର, ହେଲା। ପକଡ଼ି ଆର୍ ଚଟନି, ଚନା ଝୋଲ୍ ଯେ ନାଇଁ ଖାଇ ଆମର୍ ଇନର୍ ବୋଇଲେ ସରିଗଲା। ଯେନ୍ ଭାଇମାନେ ବି ପୂର୍ବ ଓଡ଼ିଶା ଆଡ଼ର ଅଛ, ହେଲା, ସେମାନେ ବି ଯେବେ ଇଆଡ଼କେ ଆସବ ଇ ଏରିଆ, ତ ଆମର୍ ଜଷ୍ଟ ଛକରେ, ଇଆଡ଼େ ଢୁକବାର ଛକରେ ହେନ ଗୁଟେ ପକଡ଼ି ଦୁକାନ ଅଛେ। ଆଉ ହେନର୍ ପକଡ଼ି ଯେନ୍ତା ହେଲେ ବି ଟ୍ରାଏ କରବ ଥରେ, ଆମେ ତ ନୁହେଁ କରୁଁ। ବାକି ଏଖିନ୍ ଯିମା କର୍ମା, ଆପଣମାନକୁ ବତଉଛୁ କି ଟେଷ୍ଟ କେନ୍ତା ଅଛେ। ସାଙ୍ଗେ ଆମେ ମୁଢ଼ି ବି ଧରିକିରି ଆଇଛୁ, ହେଲା। ସୋ ଗାଇସ୍, ବହୁତ ମେହନତ ବାଦ ଆମେ ପହଞ୍ଚି ଯାଇଛୁ ଆମର ଡେଷ୍ଟିନେସନକେ। ଆଉ ଦେଖଲା ପରେ ଲାଗୁଛେ କି ଆମର ଯେତ୍କି ବି ମେହନତ ଥିଲା, ଇତାର ସାମନେ କିଛି ନୁହେଁ ସେ ୟାର। ଏନ୍ତା ଜାଗାକେ ଆସବାର ଲାଗି ଏତ୍କି ମେହନତ ତ ମାଗୁଛେ। ସୋ ଆଉ ଦେରି ନାଇଁ କରୁ, ଆପଣମାନକୁ ଜଲଦି ମୁଇଁ ଭିଉ ଦେଖଉଛେଁ। ତ ଫିଲହାଲ ଆମେ ଯେତ୍କି ରେଷ୍ଟ ନେବାର କଥା, ଆମେ ଏତ୍କି ରେଷ୍ଟ ନେଇ ଦେଲୁ, ପାନି ବାନି ଟିକେ ପିଇଲୁ, ବଏଲୁ ଟିକେ। ଆଉ ଫିଲହାଲ ଆମେ ବୁଲବାର କରମୁ, ମେନ୍ ଆଡଭେଞ୍ଚର ହେବା, ଆର୍ ଆମେ ଯିମୁ ପୁରା ଭିତରକେ, ହେଲା। ଆମେ ଟୋଟାଲି ଜାଗା ଏକ୍ସପ୍ଲୋର କରମୁ, ଆପଣମାନକୁ ଦେଖାମୁ। ଆର୍ ସିନ୍ ଦେଖୁନ୍ ଆପଣମାନେ, କେତେ ବଢ଼ିଆ ଦିଖୁଛେ। ପୁରା ପାଖେ ହିଁ ଅଛେ ଏଇ ଜାଗା। ଆର୍ ଆମର ସମ୍ବଲପୁର ଏରିଆ ମୋର୍ ଭାଇ, ଦରବାର ନାଇଁ ନ, 30 କିଲୋମିଟର ସମ୍ବଲପୁର ନ, ଯିଏ ଚାହବ 50 ଟଙ୍କା ପେଟ୍ରୋଲ ପକାଲା ବୋଲେ ଇନକେ ଆଲା ମୋର୍ ଭାଇ। ଆରେ ଭାଇ, ଆରାମ ସେ, ଆରାମ ସେ, ଆରାମ ସେ, ଆରେ ଭାଇ। ଭାଇ, ଉତରିବ ନା, ଫସିଯିବ ପୁରା। ଟ୍ରାଇପଡ୍‌ଟା ହାତେ, ମୋର୍ ଟ୍ରାଇପଡ୍‌ର ମେନ୍ ଯେନ୍ ମାଉଣ୍ଟର ନାଇଁ ରହୁଛି କେଁ, ମାଉଣ୍ଟର ରବରଟା ଏଛିନ୍ ଛିଡ଼ି ଗଲା। ଆକ୍ଚୁଆଲି ଆମକୁ କାଣା ପ୍ରୋବ୍ଲେମର ଫେସ୍ କରବାକେ ପଡ଼ଲା, ଆମେ ଭିତରକେ ଯାଉଛେ, ଡିଟେଲ୍ ବତାମି, ହେଲା, ଏକ୍ସପ୍ଲେନ୍ କରମି। ସୋ ଗାଇସ୍, ଏତ୍କି ଦୂର ଆସଲା ପରେ ଆମକୁ ଗୁଟେ ବହୁତ ଖତରନାକ ସିନ୍ ଦେଖବାର୍‌କେ ମିଲଛି। ଆମେ ଭାବୁଥିଲୁ ନ ଫଟୋସୁଟ୍ ନେମୁ, ମେନଲି ବସନ୍ତ ଭାଇର ଯେନ୍ ସୁଟ୍ ହେବା, ଆଉ ମୋର୍ ବି କିଛିଟା ଫଟୋସୁଟ୍ ହେବା, ତ ହେ ସୁଟ୍ ନେମୁ ଭାବୁଥିଲୁ, ତାର୍ ଲାଗି ପରଫେକ୍ଟ ଲୋକେସନ୍ ମିଲିଗଲା ୟାର। ଆପଣମାନେ ଦେଖିପାରୁଥିବେ ଲୋକେସନ୍, ତ ବସନ୍ତ ଭାଇ ଦେଖିବେ। ଆଉ ଦେଖୁନ୍, ଲୋକେସନ୍ ଦେଖିକରି ଲାଗୁଛେ କି ପୁରା ମୁଇଁ ଗୁଟେ ବହୁତ ଭୟଙ୍କର ଜାଗାକେ ଭାଗି ଯାଏ। ସୋ ବ୍ୟୁଟିଫୁଲ୍ ୟାର, ପୁରା natural place Hai and I love nature। ବହୁତ ବଢ଼ିଆ ଲାଗ୍ସି ମତେ ନେଚର। ଆଉ ଇ ଯେନ୍ ପାନି ଟିକେ ଟିକେ ଅଛେ, ତାର୍ ଉପରେ ଯେନ୍ ଗଛ୍, ୱାଓ, ନାଇସ୍ ସିନ୍। ବୋଲେ ତ ଝାକାସ୍। क्या बोलते ପବ୍ଲିକ? ତ ବସନ୍ତ ଭାଇ, କେନ୍ ଜାଗାରେ ଆମର ଇନୁ ସୁଟ୍ କଲେ ଭଲ୍ ଲାଗ୍ବା? ସେ ପଥର। ସେ ପଥର ନାଇଁ, ଗଛ୍ ଗୁଟେ ଅଛେ, ଆପଣମାନେ ଦେଖିପାରୁଥିବେ ଗଛ୍। ତ ଆମେ ଗଛ୍ ନିକେ ଯାଇକରି ହେନ ବସିକିନା ହେନ ସୁଟ୍ ନେବାର ଅଛି ତିନି ଚାରିଟା ସଟ୍, ହେଲା। ତ ଯେନ୍ ଫଟୋ ମାନେ ଆସବା ଇନଷ୍ଟାଗ୍ରାମରେ ହେବା, ଇନଷ୍ଟାଗ୍ରାମରେ ତ ପୁରା ଫଲୋ କରିଥିବ, ଯେନ୍ ମାନେ ନାଇଁ କରି ଭାଇ ମାନେ ପ୍ଲିଜ୍ ରିକ୍ୱେଷ୍ଟ କରୁଛେ। ଯେ ଦେଖବାର୍ ଲାଗି ଚାହୁଁଛ ପୋଷ୍ଟ ବୋଇଲେ ଗୋଟେ ଫଲୋ କରିଦେବ। ଟ୍ରେଣ୍ଡିଂ ସଙ୍ଗ ଚାଲିଛେ, କୁଲି କୁଲି ଜଲୁଛେ ନିଆଁ। ଆର୍ ଏଟା ଆମେ ଯେନ୍ ଟିକେ ଡ୍ୟାନ୍ସ କରୁ। ए नव छहेली चिकनी गाली, मुकला बाले गजरा माली। नव छहेली चिकनी गाली, मुकला बाले गजरा माली, करती तते साଙ୍ଗର ଜୁଲି। ଗିଜାଗିରି ଗିନକି ଖେତା ଦେ ଦେ ରେ ତୋର ନାମ ପତା, ଗିଜାଗିରି ଗିନକି ଖେତା ଦେ ଦେ ରେ ତୋର ନାମ ପତା। ଏ ଭାଇ, ଜାଲ ଦେଖ। ମା କସମ ଭାଇ। ଭୟଙ୍କର ଜାଲ ଦଉଛେ ଲେକିନ୍। अबे इनके क्या आसन कि नहीं आसन बे? ଇନକେ କି ଆସନ୍ କି ନାଇଁ, ମୁଇଁ କେନେ ଜାନିଛେ। ଆମେ ତ ପହଲି ବାର ଆଇଛୁ। ପଛେ ଯିମା ଆଗକେ ଭାଇ, ପାନି ଟିକେ ପିଉ ପହଲା। ଅଥା ନାଇଁ ଲାଗବାର ତମକୁ ମାନକୁ? ଶୁନ୍ ତ, ଖାମା, ତାର ବାଦ ଫିର ଉପରେ ଯିମା। ହଁ, ଖାମା ଇନୋ ନାଇଁ ଖାମା, ଅଲଗା ଉପରେ ଖାମା। ଦେଲେ ଆଉ ଯାଇ ନା। ହଁ। ଇନୋ ଖାମା, ରିଟର୍ନ ଯିମା। କାଣା କହୁଛେ ଦେଖ। ଇନୋ ନାସ୍ତା କରିଦେମା, ରିଟର୍ନ ହେଇଯିମା କହୁଛେ। ଶଲା ବହୁତ କଦରିଆ ହେ। ଆଉ ଟିକେ ଉପର କହିଲେ ନା। ପୁରା ଆମକେ ଟପ୍ ଯିବାର ଯାଅ କାଣା, ଟପ୍ ଯିମା, ମନୋହର ଦା ଠିକ କହୁଛନ୍। ପାନି ଟିକେ ଟିକେ ପିଉ ସବେ, ଟପ୍ କେ ଚାଲ। ଫୋନ ଟିକେ ନା ପାରେ। ଫୋନ ର ଏଟା ଧରି ନା ପାରେ। ଉପର ଆଲା ନ ପରେ ବେ, ଭୁସୁଡୁ। ହେଥିର୍ ଲାଗି କହେସି ଖାନା ପିନା ଟିକେ କର। चलो भागो, रास्ता मिल गया। ଓ ଭାଇ, ଆରେ ଭାଇ, ୱାର୍କଆଉଟ ହେଇଗଲା ପୁରା 7 ଦିନର। 7 ଦିନର ୱାର୍କଆଉଟ ହେଇଗଲା। ଓ ଭାଇ, ମା କସମ, ବିଶ୍ୱାସ ନାଇଁ କର। 3ରୁ 4 କିଲୋମିଟର ହେଲାନ, 4 କିଲୋମିଟର ଉପର ଚଘଲୁନ। ଆଗକେ ଯାଉଁ। ଟପ୍, ଟପ୍ କହୁଛନ୍। କେବେ ହେବା ସେ ଟପ୍ ଯେ, ତଲେ ଠିକ୍ ଥିଲା। ସବୁ ଦେଖ, କେନ୍ତା ଥକିଛନ୍ ଦେଖ। ଚାଲ୍, ଚାଲ୍, ଗଲା ବେଲେ ଉତିରମା। ଏଖନ ଦେଖ। ଆଉ ମତେ ବି ଦେଖ। ମନୋହର ଦା ପଲଉଛେ ଏକଲା। ମନୋହର ଦା। ମନୋହର ଦା କାହିଁ ଗଲେ? ରାଇଟ୍ ଗଲେ କି ଲେଫ୍ଟ ଗଲେ? ରାଇଟ୍ ଗଲେ। କେନ୍ତି ବୋଲେ? ନାଇଁ ଚାଲି ପାରେ ଭାଇ। ନାଇଁ ପାରୁ ଚାଲି? କାଁ ହେଲା ଯେ? ବହୁତ ଜୋର ଚଲାଲା। ଆବେ ଡ୍ୟାନ୍ସ କରସୁ ପରେ, ଫୁର୍ତିଲା ଷ୍ଟୁଡେଣ୍ଟ, କାମ ଧାମ କରସୁ, ଦୁକାନ ଚଲାସୁ। ଏନର୍ଜି ପଲେଇ ଆବା। ଚାହା କେନେ ପାଇବୁ ଏଛେନ ଇନ? ର, ମୋର୍ ହାଲତ ଦେଖ ହେଲା। ଆର୍ ଅଲଗା ଲୋକକୁ କାଣା କହେମି, ମୋର୍ ହାଲତ ଦେଖ। ଖଏରୁ ଦେଖ। ଏ ଭାଇ ସାହେବ। ନାଇଁ ଯାଉ ବେ, ଏଛେନ୍ ଟିକେ ରେଷ୍ଟ କରୁଁ। ଭାଇ, ପୁରା ସନ୍ଧ୍ୟା ହେଲେ ଯିମା ନା, ପୁରା 4 ବଜେ। 4 ବଜେ ଯିମା, 4 ବଜେ। କାଲିକା ଯିମା? କାଲିକା ଯିମା, ରହି ଯାଉନ୍ ନେ। ଫାଇନାଲି ତ ଆମେ ସମସ୍ତେ ଥକି ଯାଇଥିଲା। ଏଛେନ୍ ବସିଛୁ, ପାଏନ୍ ପୁନି ପିଲା, ସବକେ କେନ୍ତା ଲାଗୁଛେ ପହଲା କହ। ବହୁତ ଥକାନ ଲାଗୁଛେ ମୋର୍ ଭାଇ। ହଁ ମୋର୍ ଭାଇ, ଏତ୍କି ଥକାନ ଲାଗୁଛେ ମୋର୍ ଭାଇ। ଯେନ୍ ଥକଲା ବାଦ ଯେନ୍ ଶାନ୍ତିରେ ଗାଏବ ହେଲା, ଏଟା ଭଲ୍ ଲାଗଲା କି ନି ମୋର୍ ଭାଇ? ଫିର୍ ପୁରା ଖୁସି। ଖୁସି ତ? ସବେ ଖୁସି ତ? ପୁରା ଖୁସି, ବହୁତ। ମନୋହର ଦା କାଣା କହୁଛ? ଖୁସି। ମନୋହର ଦା ବି ଖୁସି ଅଛନ୍। ଜବ ଆମର ବଡ଼ ଭାଇ ନିଜର ଖୁସି ଅଛନ୍ ବୋଲେ ଆମେ ବି ଖୁସି, ଭାଇମାନେ ବି ଖୁସି। ତ ବାକି ଆଗକେ କାଣା ଡିସିଜନ ନେଇଛ? ବୋଲେ ଆମେ ଆଗକେ ଯିମା କି ଫଟୋସୁଟ୍ କରବା ଅଛି ବୋଲି ତଲକେ ଆମେ ଯିମା, ଆମର ସୁଟ୍ ଫୁଟ୍ କରି ବସମା? ନା, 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 ତଲକେ ଫଟୋ ସୁଟ୍ କରବାର ଅଛି। ଟାଇମ୍ ବୋଲେ ଆଗକେ ନାଇଁ ଯାଉଁ? ଅଡିଏନ୍ସ ମାନଙ୍କୁ କହିଦେ କାଏଁ ଆଗକେ ନାଇଁ ଯାଉଁ, ରିଜନ ଜାନବେ ନା। ଥକି ଗଲୁ ନା ବହୁତ। ତଲକେ ଯାଉଁ, କାଲେ ତଲକେ, ତଲେ ଆମର ବହୁତ ବଢ଼ିଆ ବଢ଼ିଆ ଜାଗା ଥିଲା, ବସମା। ମେନଲି ଦେଖ ନାସ୍ତା ନାଇଁ କରୁ। ଯାଉଁ ପହଲା ନାସ୍ତା ଟିକେ ଖାଏମା, ଆର୍ ଆମର ପୁରା ଯେନ୍ ତାକତ ପଲେଇ ଆଇବା। କାଣା ପକଡ଼ି ଚନା, ଚନା ଝୋଲ ପକଡ଼ି, ବୁଆ ଗୋ, ଏନ୍ତା ଲାଗବା, ମୁରକୁଟି ମୁରକୁଟି। ଫେର୍ ମୁଢ଼ି ଆନିଛୁ ସାଙ୍ଗେ। ମୁଢ଼ି, ପକଡ଼ି, ଚନା ଝୋଲ ସବୁ ଅଛେ, ଯାଉଁ ଖାଏମା ଯାଉଁ ପହଲା। ଆଉ ହେନ ଆମେ ବାକି ଡିସିଜନ ମାନେ କର୍ମା। ଖାଇସାରୁ, ଖାଇବାରଟା ବି ଆମେ ଯାଉଁ, ଏନ୍ଜୟ କର୍ମା ଯାଉଁ। ଆଉ ଏକଲା ନାଇଁ ଖାଉଁ, ସମସ୍ତେ ଖାଏମା। କେନ୍ସି ବି ଜାଗା ନ ପଛଘୁଚିଆ ନାଇଁ ଦେଇ ଆଜ୍ ଦିନ ତକ୍, ଲେକିନ୍ ଆଜି ମୋର୍ ବସନ୍ତ ଭାଇ ଚକ୍କରରେ, ବସନ୍ତ ଭାଇ ନାଇଁ, ସବକର୍ ଚକ୍କରରେ ଆଜକା ଆମେ ପାହାଡ଼ ନାଇଁ ଚଘି ପାରଲୁ, ରିଟର୍ନ ଯାଉଛୁ। ବହୁତ ଖରାପ ତ ଲାଗୁଛେ, ଖରାପ ଲାଗୁଛେ କି ନି ଭାଇ? ଖରାପ ସବକୁ ଲାଗୁଛେ, ଲେକିନ୍ କାଣା କରି ପାରମା? ଖରାପ ଲାଗଲେ ତଲକେ ଯାଉଁ, ଅଲଗା ଗୁଟେ ଦେଖମା। ଆମେ ଟିକେ ପହଲା ନାସ୍ତା କର୍ମା, ତାରପରେ ସୁଟ୍ ନେମା, ଫଟୋ ସୁଟ୍। ରାସ୍ତା ତ ନାଇଁ ପାଇଲୁ ଆମେ ମେନ୍ଟା, ଲେକିନ୍ ଆମେ ଗୁଟେ ଅଲଗା ରାସ୍ତାରେ ଯାଉଛୁ। ଆପଣମାନଙ୍କୁ ରାସ୍ତା ଦେଖଉଛେଁ। ତ ଇଟା ଯେନ୍ ଝରନା ଅଛେ, ଝରନା ନୁ ଉତରୁଛୁ, ଇଟା ଦେଖ, କଙ୍କଡ଼ା ଦେଖ କେନ୍ତା ମରିଛେ। ବୋଇଲେ ଇନୁ କଙ୍କଡ଼ା ବହୁତ କିଛି ଅଛନ୍। ଉତରବାର୍ ଲାଗି ଟିକେ ଡର ଡର ଲାଗୁଛେ ଯେ, ଦେଖବେ ସାପ ସୁପା ଥିବେ, ଦେଖିକରି ଆରାମସେ। ଆରେ ଭାଇ ସାହେବ, ଆରେ ଚଲୋ ଆରାମସେ। ଲହ ମାନେ ଦେଖ, ଠିକ୍ ରାସ୍ତା ଆଇଛୁ ମୋର୍ ଭାଇ। ଆଗରୁ ଆମେ ହେନ୍ତା ଆସୁଥିଲୁ ବୁଲି ବୁଲା, ଏନ୍ତା ଜାଗାକେ ଆସବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ହେଥିର୍ ଲାଗି କହେସି ପରେ, I love nature, natural ଜାଗା ବେଲେ ମୁଇଁ ଯିମି। ଜଙ୍ଗଲ ଥାଉ, ଜାଣା ଥାଉ, ଯେନ୍ ଜାଗା ଥାଉ, ଗୁଟେ ଅଲଗା ମଜା। ଟାଉନ୍ ଆଡ଼େ ରହେବାର୍ ଲାଗି ମଜା ନା ଆସେ, ବୁଲବାର୍ ଲାଗି ମଜା ନା ଆସେ, ହେଥିର୍ ଲାଗି ମୁଇଁ ଟାଉନ୍ ଆଡ଼େ କିଛି ନାଇଁ, ବୁଲାବୁଲି ନାଇଁ କରେ। ଇ ଜାଗା ମାନକେ ନା ମେହସୁସ୍ କରିସି, ଗୁଟେ ଭଲ୍ ଲାଗ୍ସି, ଶାନ୍ତି ଲାଗ୍ସି। ଲାଇଫରେ ଯେତ୍କି ଫ୍ରଷ୍ଟ୍ରେସନ୍ ଥିସି ନାଇଁ କେଁ, ଏନ୍ତା ଜାଗା ମାନକେ ଆସଲେ ଟିକେ ଶାନ୍ତିରେ ହେଟା ମାନେ ଫ୍ରଷ୍ଟ୍ରେସନ୍ ମାନେ ନାଇଁ ରହେ। ହେଇ ରିଜନ୍ ଲାଗି ମଝି ମଝିରେ ଟ୍ରେକିଂ ଫ୍ରେକିଂ ଲାଗି ୟା ଫିର୍ ଜଙ୍ଗଲ ଫଙ୍ଗଲ କେନ୍ତା ବୁଲି ବୁଲା ଆସୁଥିବାର କଥା, ଭଲ୍ ଭଲ୍ ଜାଗା ଦେଖିକିନା। ଆପଣମାନଙ୍କୁ ତ ମୁଇଁ ସବୁ ଜାଗା ମାନେ ବତଉଛେ, ହିଡେନ୍ ଜାଗା ମାନେ। ତ ଭିଡ଼ିଓ ଦେଖିକରି ଆସବେ, ରାସ୍ତା ଫାସ୍ତା ସବୁ ବତେଇ ଦେଇଛେ। ଏନ୍କେ ବି ଆସିପାରନ୍। ନେକ୍ସଟ ଟାଇମ୍ ବି ଯାଇଥିଲି ବୁର୍ଲା ଯେନ୍ ଆମର୍ ଜିରୋ ପଏଣ୍ଟର ହିଲ୍ ଟପ୍, ହେନ୍କେ ତ ବହୁତ ଲୋକ୍ ଗଲେନ। ତ ହୋପ୍ କରୁଛେଁ କି ସମସ୍ତେ ଟିକେ ବୁଲାବୁଲି କର, ଘରେ ରହିଲେ କାଣା ହେବା, ଟିକେ ନିଜର୍ ଲାଇଫ୍କେ ବି ଟାଇମ୍ ଦିଅ, ହେଲା। ସୋ ଗାଇସ୍, ଫାଇନାଲି ଗୁଟେ ବେଷ୍ଟ ଜାଗା ଆମକୁ ମିଲି ଯାଇଛେ। କିଛି ନାସ୍ତା ପତର ଇନ କର୍ମା, କିଛି ଖାଏମା, ତାର୍ ବାଦ ଭାବିଛୁ ଆମେ ଗୁଟେ ଜିନିଷ, ସ୍ପେଶାଲ ଜିନିଷଟେ ଧରିକରି ଆଇଛୁ। ଆଉ ଏନ୍ତା ମୌସମରେ ଏନ୍ତା ଜାଗାରେ ସେ ସ୍ପେଶାଲ ଜିନିଷ ଆନିଛୁ ମାନେ ଦିନଟା ହେବା ୟାଦଗାର, ମଜା ଲାଗ୍ବା। ତ ଆମେ ହୁକ୍କା ନେଇକରି ଆଇଛୁ, ହେଟା ଡବଲ ଆପଲ୍ ଫ୍ଲେଭରର। ଆଉ ପକଡ଼ି ଫକଡ଼ି ନାସ୍ତା ପାସ୍ତା ଟିକେ କର୍ମୁ, ତାର୍ ବାଦ ହୁକ୍କା ଟିକେ ଟିକେ ଘିଚ୍ମା, ବସ୍ମା, ଫଟୋସୁଟ୍ ବି କର୍ମା, ଆଉ ଫୁଲ୍ ଏନ୍ଜୟ କର୍ମା। ତ ଚାଲୁନ୍ ଦେଖୁ ଆଗକେ। ଫାଇନାଲି ଆମେ ଖାଇବାର୍ ଲାଗି ଯାଉଛୁ, ଆଉ ମୁଇଁ ନାସ୍ତା ବାଢୁଛେ, ଆଉ ବସନ୍ତ ଭାଇ ଇଆଡ଼େ ତାର୍ ହୁକ୍କାର ତୟାରୀ କରୁଛେ। ଦେଖେଇ ଦେ ଭାଇ, ଦେଖ ହୁକ୍କାର ତୟାରୀ କରୁଛେ। ଆଉ ଆମେ ନାସ୍ତା, ମୁଇଁ ସେଟା ବଢ଼ାବଢ଼ି କରସି, ସେ ହୁକ୍କା ଭଲ୍ ବନାସି। ଆଉ ବସନ୍ତ ବନଉଛେ, ମୁଇଁ ନାସ୍ତା ବାଢୁଛେ। ଏନେ ଅଛେ ଆମର ଗୁଟେ ପକଡ଼ି, ଆଉ ଗୁଟେ ପକଡ଼ି, ଆଉ ମୁଢ଼ି ଗୁଟେ ଦେ, ମୁଢ଼ି। ତ ଗୁଟେ ପହଲା ଫାଡୁ, ଆଉ टूट पड़ो उसमें। और ଚନା ଝୋଲ ମେନଲି ଏନ୍ତା ଆମର ସମ୍ବଲପୁରର ଫେମସ୍ ହେ, ଜାନିଛ, ଚନା ଝୋଲ। ପକଡ଼ି ସାଙ୍ଗେ ଚନା ଝୋଲ ଯେ ଖାଇଛ, ତାର ମଜା ହେଇ ଜାନିଛେ ମୋର୍। ଦନା ନାଇଁ ଆନି ନା, ଏଇଟା ପ୍ରୋବ୍ଲେମ୍ ହେଇଛି, ଏଇଟା ଆନବାର ଥିଲା ବୁଝି। चलेगा। ମୁଇଁ ଥିଲି ଯେ, ଦିନେ ଥିଲି। ମହା ମୁସ୍କିଲ ହେ ରେ, ଜରି ଖୁଲବାର, କେନ୍ତା ଖୁଲସି? ହେଇଗଲା ମୋର୍ ଭାଇ। ମିର୍ଚା ଦେଖ, ମନୋହର ଦା ମିର୍ଚା ଦଉଛନ୍, ଦେଖେଇ ଦିଅ, ମିର୍ଚା ଗୁଟେ ଦେଖେଇ ଦିଅ। କଚ କଚ ଖାମା ଅଛି। ଆନି ଯେ ଖୁସି। ଏଇଟା ଏଇନା ରଖିଦେବି। ତ ମୁଢ଼ି ବାହାରଲା, ପକଡ଼ି ରେଡି, ଗୁଟେ ପହଲା ଟେଷ୍ଟିଂ ଲାଗି ମୁହେଁ ମାରୁ, କେନ୍ତା ଲାଗୁଛି ଚନା ସାଙ୍ଗେ। ଓ ଭାଇ, ମାରୋ ସାଙ୍ଗେ ମିର୍ଚା ଟିକେ ଆଉ ମୁଢ଼ି ଟିକେ। Wow, fantastic combination. ତାର ମାନେ ଲାଜବାବ। ବସନ୍ତ ଭାଇ, ଯେନ୍ ଜାଗାନେ ଗୁଟେ ଜିନିଷ୍ର ଏକ୍ସପେକ୍ଟ ନାଇଁ କରୁଥିବାର, ହେ ଜାଗାରେ ମିଲଲେ ତାର୍ ମଜା ଗୁଟେ ଅଲଗା। ଯେନ୍ତା କି ଦେଖ, ଆମେ ଜଙ୍ଗଲ ଭିତରେ ପକଡ଼ି କେନ ମିଲବା? ନାଇଁ ମିଲେ। ଆର୍ ଆମେ ଧରି କରି ଏଇ ଜିନିଷଟା ଏନ ଖାଉଛୁ, କେନ୍ତା ମଜା ଲାଗୁଛି। ଟାଉନରେ ଖାମା ମଜା ନାଇଁ ପାଉ। ଏଟାର ଖୁସି ଗୁଟେ ଅଲଗା। ତମେ ମାନେ ବି ଆସ, ବୁଲି ବୁଲା ଖାନା ପିନା କର, ଜଙ୍ଗଲ ଜାଗାରେ ଯିବ, ଭଲ ଲାଗବା। ଓ ଭାଇ, ଗାଠିଆ, ମୁଢ଼ି ଆର୍ ପକଡ଼ି ସାଙ୍ଗେ ମିର୍ଚାର କମ୍ବିନେସନର ଯେନ୍ ମଜା, ୱାଓ, ନାଇସ୍। ଖାଇକରି ବତଉଛେଁ। ବୋଲେ ତ ଝକ୍କାସ୍। ଗୁଟେ ସଟ୍ ଟ୍ରାଏ କରୁ ଆମେ ବି। Wiring. Wow, nice. ମାଟିଆ ଝିଲ୍। ଆଉ ଗାଧୁଛୁ ଇନ, ବହୁତ ଥଣ୍ଡା ଥଣ୍ଡା ପାନି, ଏତେ ଥଣ୍ଡା ଯେ ବରଫ ଲେଖା ଲାଗୁଛେ। ଓ ଭାଇ ସାହବ, ଓ ବୁଡ଼ମା ପୁରା ମୁଡ଼। ଫାଇନାଲି ଆମେ ଗାଧି ପାଧି ସାରଲୁ ନା, ପୁରା ଫ୍ରେଶ ହେଇଗଲୁ ନା, ଫଟୋସୁଟ୍ ଲାଗି ହେଇଯାଇଛୁ ଆମେ ରେଡି। ସବେ ରେଡି ହେଇଛୁ, ଇଆଡ଼େ ବି ଦେଖେଇ ଦିଅ। ବସନ୍ତ ଘରେ ବି ସମସ୍ତେ ରେଡି ହେଇଛନ୍, ମନୋହର ଦା ବି ରେଡି, ଆଉ ମୁଇଁ ବି ରେଡି। ଆଉ ଯାଉଁ ହେଆଡ଼େ, ଯେନ୍ ଲୋକେସନ୍ ଆମେ ପହଲା ଦେଖିଥିଲା, ପରଫେକ୍ଟ ଲୋକେସନ୍, ଟିକେ ଟିକେ ପାନି ଥିଲା ହେନୁ। ହେନକେ ଯାଉଁ, ଫଟୋସୁଟ୍ କର୍ମା। ଆଉ ଫଟୋଟା ଆପଣଙ୍କୁ ଇନଷ୍ଟାଗ୍ରାମରେ ମିଲିଯିବା, ଯେନ୍ ମାନେ ଇନଷ୍ଟାଗ୍ରାମରେ ଫଲୋ ନାଇଁ କରି, ଆବେ ଫଲୋ କରିଦେବ, ୟୁଜର ନେମ୍ ଦିଆ ହେଇଛେ ଉପରେ। ସୋ ଗାଇସ୍, ଫାଇନାଲି ଆମର ସୁଟ୍ ହେଇଛେ ଖତମ, ଆଉ ବୁଲି ବୁଲା ବି ଦେଇଛୁ, ଖାନା ପିନା ବି ସରିଗଲା, ଗାଧା ପାଧା ବି ସରିଯାଇଛେ। ଆଉ ସକାଲୁ ଆମେ 5 ବଜେରୁ ଆସିଥିଲୁ, ଏଛିନ୍ ବାଜିଲାନ କେତେ? 2, 2:30 ହେଲାନ, ଆର୍ ବହୁତ ଟାଇମ୍ ହେଇଗଲାନ, ଆମକୁ ଏଛିନ୍ ବାହାରବାର୍ ପଡ଼ବା। ଆଉ ଭୋକ୍ ବି କରି ବସଲାନ, ଗାଧି ଦେଇଛୁ ନା, ପେଟ୍ ଗରମ ହେଇଯିବା। ତ ଜଲ୍ଦି ଜଲ୍ଦି ଆଉ ଟାଇମ୍ ୱେଷ୍ଟ ନାଇଁ କରୁଁ, ଜଲ୍ଦି ଆମେ ବାହାରୁ, ହେଲା। ବାକି ସିନ୍ ତ ଆପଣମାନଙ୍କୁ ସବୁ ଦେଖେଇ ଦେଇଛୁ ସିନ୍। ତ ଆଗକେ ଯାଉଁ, ଗଲା ବେଲେ ଟିକେ ସିନ୍ ଦେଖେଇ ଦଉ, ଟାଇମ୍ ଲାପ୍ସ ଦେଖି ପକାଉ। ସୋ ଗାଇସ୍, ଫାଇନାଲି ଆମେ ସମ୍ବଲପୁର ପହଞ୍ଚି ଗଲୁନ, ଆଉ ଘର ପାଖକେ ବି ପହଞ୍ଚି ଗଲୁନ। ଆଉ ଏଛିନ୍ ବହୁତ ଟାୟାର୍ଡ ଲାଗୁଛେ ଆମକୁ। ଆଉ I Hope କି ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ବନିଥିବା, ଆଉ ବହୁତ ବଢ଼ିଆ ବଢ଼ିଆ ଜାଗା ଆପଣମାନଙ୍କୁ ଦେଖେଇ ପାରିଛୁ। ଯଦି ଭିଡ଼ିଓ ଭଲ ଲାଗଲା ତ ଭିଡ଼ିଓକେ ପ୍ଲିଜ୍ ଗୁଟେ ଲାଇକ୍ କରିଦେବ, ଆଉ ନିଜର ସାଙ୍ଗମାନଙ୍କର ସାଙ୍ଗେ ସେୟାର ବି କରିଦେବ। ହଁ, ଆଉ ଯଦି ଯିଏ ଯିଏ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରିଦେବ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ସାଇଡ଼୍ରେ ଯେନ୍ ବେଲ୍ ଆଇକନ୍ ଅଛି, ଏଟାକେ ପ୍ରେସ୍ କରିଦେବ, ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାର୍ ଲାଗି।